ଜୟ ମହାକାଲ। ସ୍ୱାଗତ କରୁଛେଁ ଫେର୍ ଗୁଟେ ମୋର୍ ଆଉ ଗୁଟେ ନୂଆ ବ୍ଲଗ୍‌ରେ। ତ ଗାଇସ୍, ଇହାଦେ ଆମେ ଆଇଥିନୁ ସାଗର ଆଡ଼େ ବୁଲି। ୟା ସାଙ୍ଗେ ମୋର୍ ସାଙ୍ଗେ ଶିବୁ ବି ଆଇଛେ, ଦେଖି ପାରୁଥିବ ଇଟା ଆଘେ ଚାଲି ଚାଲି ଯାଉଛେ। ତ ଇଟା ଆମେ ସାଗର ଆଡ଼େ ବୁଲବାର୍ ଲାଗି ଆଇଥିନୁ। ଆଜ୍ ବାଦଲ ବାଗ କରିଛେ ବି, ଭଲ୍ ଲାଗୁଛେ ବୁଲବାର୍ ଲାଗି। ତ ଚାଲ ଦେଖମା କେନ୍ତା ହେଇଛେ ସାଗର ଆଡ଼େ। ତ ଗାଇସ୍, ଇହାଦେ ଇଟା ସାଗର ପାଖକେ ପାଖକେ ଆସ୍ଲୁନ। ଇଆଡ଼େ ଶିବୁ ବି ଯାଉଛେ, ଦେଖି ପାରୁଥିବ। ହାଏ ଟିକେ କହିଦେ। ହାଏ। ତ ଗାଇସ୍, ଯାଉଛୁଁ, ଚାଲ ଦେଖମା ସାଗର ଆଡ଼େ କେନ୍ତା ଭିଉ ହେଇଛେ, ବାଦଲ ପାଗରେ ହେଇଛେ। ତ ଫାଇନାଲି ଇହାଦେ ଆମେ ପହଞ୍ଚି ଆସ୍ଲୁ ଇଟା ସାଗରକେ, ଯେନ୍ଟା ଇଟା ଲଇସିଆଁ ସାଗର ଏ, ଆମର୍ ଗାଁନୁ 1 କିଲୋମିଟର ଉପରେ ପଡ଼୍ସି। ଆମେ ଚାଲି ଚାଲି ଆସିଛୁଁ ଇଟା, ମୁଇଁ ଆରୁ ଶିବୁ କରି। ତ ଦେଖି ପାରୁଥିବ କେନ୍ତା ଭିଉ କେନ୍ତା ଦିଶୁଛେ ପଛଆଡ଼େ। ଶିବୁ ବସିଛେ, ବାକି ତାର୍ ପଛଆଡ଼େ କେନ୍ତା ଗୁଟେ ଭିଉ ଆସୁଛେ, ଟିକେ ଦେଖ। ତ ଇହାଦେ ସାଗର ଆଡ଼ୁ ବୁଲି ବୁଲା କରି ଆମେ ପଲେଇ ଆସ୍ଲୁନ, ଇଟା ଯାଉଛୁଁ ଘରକେ ଶିବୁ ସାଙ୍ଗେ। ତ ଗାଇସ୍, ଦେଖି ପାରୁଥିବ ରାସ୍ତା କେନ୍ତା ମସ୍ତ ଦିଶୁଛେ ଯେ ପୁରା ଦେଖଲେ ଗୁଟେ ଅଲଗା ଲାଗୁଛେ, କେନ୍ ଜଙ୍ଗଲକେ ଆସ୍ଲି ଭଳିଆ ଲାଗ୍ବା। ତ ଗାଇସ୍, ଇଟା ଆମେ ଗାଁକେ ପହଞ୍ଚି ଗଲୁନ ଇହାଦେ, ସବୁ ବୁଲି ବୁଲା କରି ଆଇଲା ବେଲକେ। ତ ଦେଖି ପାରୁଥିବ ଇଟା ଆମର୍ ଗାଁର ଫାଟକ ଘର ଇଟା, ଯେନ୍ ଟ୍ରେନ୍ ଆଏସି, ସେନ୍ଟା ବଲାଙ୍ଗୀରନୁ ସମ୍ବଲପୁର ଇଟା ଟ୍ରେନ୍ ଲାଇନ୍ଟା ଯାଇଛେ। ଚାଲ ଦେଖାମି ମୁଇଁ ତମକୁ ଇହାଦେ। ଇଆଡ଼ୁ ଇଟା ବଲାଙ୍ଗୀରରୁ ଆଇକରି ଇଆଡ଼େ ସମ୍ବଲପୁର ଆଡ଼େ ଯାଏସି। ତ ଇଟା ଆମର୍ ଗାଁ ଭିତର ରାସ୍ତା ଇହାଦେ। ତ ଗାଇସ୍, ଇହାଦେ ଆମର୍ ଗାଁକେ ପହଞ୍ଚି ଗଲୁନ। ଇ ଭିଡ଼ିଓ ଇନ ରଖୁଛେଁ, ଫେର୍ ମିଲମା ନେକ୍ସଟ ଭିଡ଼ିଓରେ। ଭିଡ଼ିଓ ଭଲ୍ ଲାଗଲେ ସବସ୍କ୍ରାଇବ୍ କରିଦେବ।